तुझे है पाया रब से। ମୁଇଁ ଝିନପି ସାଙ୍ଗେ ମିଶିଯାଇଛେ। ଆଇ କି ନି ଝିନପି? ଆଇ କି ନି? है दिल को मेरे कसम से सुकून मिला। तुम्हारे टूथपेस्ट में नमक है? मेरे टूथपेस्ट में तो पता नहीं, लेकिन मेरे चौड़ पालिश में नमक है। बहुत है, बहुत, बहुत है। କାହାର ବରାତ୍ ଯିବାର ଅଛେ କାଁ ପିଲେ କହ, ଏଇଟା ଫ୍ରିରେ ତମକେ ନିଆଯିବା। ଜୁହାର, ଜୟ ମା ସମଲେଇ। ଆମେ ଫେର୍ ଥରେ ୱେଲକମ୍ କରୁଛେ ଗୋଟେ ନୂଆ ଦିନ ସାଙ୍ଗେ, ଆଉ ଗୋଟେ ନୂଆ ଆଉ ୱଣ୍ଡରଫୁଲ୍ ବ୍ଲଗ୍ ସାଙ୍ଗେ। ହଁ, ତ ଗେସ୍ କର ମୁଇଁ କେନ ଅଛେ? ଏତେ ସ୍ମାଇଲ୍ ଅଛେ ବେଲେ ଗେସ୍ କର ମୁଇଁ କେନ ଅଛେ? ଲିଟରାଲି 2 ମାସ 17 ଦିନ ଆଡ଼େ ବେଲେ ତାର୍ ପରେ ଯାକି ମୁଇଁ ଆସିଛେ ମୋର୍ ଘର୍। ଆଉ ଯେନ୍ ଖୁସି ଅଛେ ନା, ନେକ୍ସଟ ଲେଭେଲ୍ ବାଲା। ଆଉ ମୁଇଁ କହିଥିଲି ନା, ଆର ନେକ୍ସଟ ଟାଇମ୍ ଯେତେବେଲେ ଘର୍ ଆମେ ହେ ଘର୍ ନେଇଥା, ତ ସତ୍ କଥା ହେ ଘର୍ ନିନ, ବଟ୍ ଅଲଗା ଘର୍ ଅଛେ, ଠିକ୍ ଅଛେ। ଆଉ ଗୋଟେ ଘର୍ ବନୁଛେ, ତମକେ ସନ୍ଧ୍ୟାରେ ଗଲେ ମୁଇଁ ତମକେ ଦେଖେଇଦେମି। ଆଉ ତାକେ ଦେଖ, ପୁଲଟୁ, ଏକ୍, ଏକ୍, ହ୍ୟାଲୋ, ହ୍ୟାଲୋ, ପ୍ଲୁଟୋ, ବାର୍କ, ବାର୍କ। ଦେଖ, ମୁଇଁ ଲାଗେଇ ଦଉଛେ। ତ ଦେଖ, କେତେ କ୍ୟୁଟ୍ ଦିଶଛେ। ତ ଯାଉଁ, ମୋର୍ ବେଷ୍ଟି ଜାନିଛେ କି ମୁଇଁ ଆଇଛେଁ ବୋଲି, କାଁ ହେଲା ଯେ କି ମୁଇଁ ଷ୍ଟୋରିଟେ ଦେଇଥିନି, ସେଥିର ଲାଗି ସେ ସୋର୍ ପାଇଗଲା। ବଟ୍ ସେ ନି ଜାନି କି ମୁଇଁ ଇହାଦେ ସକାଲୁ ପହଞ୍ଚି ଯାଇଛେଁ ଆଉ ଇହାଦେ ତାର୍ ଘର୍ ଯାଉଛେଁ ବୋଲି। ତ ହେନକେ ଯାଉଁ, ତାକେ ଟିକେ ସରପ୍ରାଇଜ୍ ଦେମା, ଦେଖମା। ଆଉ ଇନୁ ଲେ ଟିକେ ପଦମପୁର 6 କିଲୋମିଟର ଅଛେ, ତ ମୁଇଁ ବି ଇ ଜାଗାର ଟିକେ ହେତେ ଇଟା ନାଇଁ ସେ କି ନି ରହି ନି ଜାନି। ଦେଖ, ଇଟା ପୁରା ଗାଁ ହିଁ କହିପାରବ ତମେ, ଗାଁ ବାଲା ଭାଇବ୍ସ ଅଛେ ପୁରା, ଆଉ ଶାନ୍ତି ଜାଗା। ତ ଯାଉଁ, ଦେଖମା, ଆଉ ତାର୍ ଟିକେ ରିଏକ୍ସନ୍ ବି ଦେଖମା। So let's go. ହଁ, ଏନ୍କେ ହେଲେ ନେମି ବଲ୍ ଥାଏ ଯେ। ଏକଲା ଆଇଛୁ? ये क्या रिएक्शन है ब्रो? कोई फर्क ही नहीं पड़ता, कोई फर्क ही नहीं पड़ता। କାନଟା ଉଲେଇ ଛୁଆ ମାନଙ୍କର ବାଗେ। ଏ ବୁଢ଼ା ବୁଢ଼ୀ ମାନଙ୍କର କିସ୍ କେନ୍ତା ଦଉଛେ ବୋ। ଏ କୋରିଆ ଯାବା। ଚାଲବା, ଚାଲବା, ଚାଲବା। ସିନପି। ନିଶୁ ତିୱାରୀର ବ୍ଲଗ। ବାଃ, ମୋର୍ ବ୍ଲଗ ହେଲା, ମୋର୍ ବ୍ଲଗ ହେଲା, ଏତ୍କି ଦେଖତୁ। ଦେଖି ସାରଲି ନ, ଦୁଇଥର ଦେଖିଲେ କଟି ଯାଏସି। ପି। ଚିନପି। ଏ ଚିନ, ଚିନ, ଚିନ। ଚିନ, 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 ଚିନ। ମୁଇଁ ତ ଭୁଲି ଯାଇଥିଲି। ହଁ ଲେ, ମୁଇଁ ତ ଭୁଲି ଯାଇଥିଲି। ଅରେ। ଗାଡ଼ି ବାଲା ଦେଖିଲେ କି तुम आएगा बोल के। हम तो आएंगे, हम ना आके जाएंगे किधर? ମୋର୍ ଘର ଲୋକ, ବାପା କାଁ ବୋଲ? ନା। ତୋର ବବା ନୂଆଖାଇ ତ ରହେମି, କାଲ୍ ସନ୍ଧ୍ୟାରେ ପଲାମି। କସମ ସେ। କେନ ଆମର ଖାଲି ରାକ୍ଷୀ ଲାଗି ଆଇଛୁ ନା? ମୁଇଁ ତୋର ଲାଗି ଆଇଛେ। କେତେ କାନ୍ଦୁଥିଲେ ଯେ ମିଶିଓ, ମିଶିଓ ବୋଲେ। ଚଲ ବାଏ ବାକ୍। ଦେଖ ଗାଇଜ୍, ଯେବୁରୁ ଏୟାର ହୋଷ୍ଟେସ୍ ଲାଗିଗଲାନ, ଚଣ୍ ପାଲିଶ ଲଗାଲାନ ଗାଇଜ୍। तुम्हारे टूथपेस्ट में नमक है? मेरे टूथपेस्ट में तो पता नहीं, लेकिन मेरे चौड़ पालिश में नमक है। बहुत है, बहुत, बहुत है। ये देखो, अपना चुनपी। ये देखो, ये इससे मिलने आई है, इससे। मैं चुनपी तोर संग नहीं, बट ମୁଇଁ ଚୁନପି ସାଙ୍ଗେ ମିଶିଛେ। ଆଇ କି ନି ଚୁନପି? ଆଇ କି ନି? ବ୍ୟାକଗ୍ରାଉଣ୍ଡ କେ ଟିକେ ଇଗ୍ନୋର କରବ ଗାଇଜ୍। ଚାଲେ। ଆମେ ଦୁହେଁ ବାହାରି ଯାଇଥିଲୁ ରାକ୍ଷୀ ଘିନି, ବିକଜ୍ କାଲି ଏ ରାକ୍ଷୀ। ବଟ୍ ଦେଖ, ଆମର୍ ସାଙ୍ଗେ କୁକୁଡ଼ା ବି ବାହାରି ଯାଇଛେ, ଇତାର ଲେଖେ। ଇତାର ମୁହଁ ଦେଖ, ଆଉ ଇଆଡ଼େ ବର୍ଷା ଦେଖ, କେନ୍ତା ବର୍ଷା ହଉଛେ ଦେଖ, ଖରା ଦେଖ, ଖରା ଦେଖ ଆଉ ବର୍ଷା ଦେଖ। ଆଉ ଟିକେ ଦେଖ, କାହିଁ ଯାଇଥିଲୁ ରେ? ଟିକେ କାଟିଦେବ। कैमरा थोड़ा फोकस करो, कैमरा थोड़ा फोकस करो। ଓ, ଭଲ୍ ନି ଦିଶବା ଯେ ହେତର ଲାଗି। ଭଲ୍ ଦିଶଲେ ଆସିଥିତୁ। ଇଟା କେତେ କଥା ବଇଛେ। बिन बुलाए मेहमान, ଇ ବର୍ଷା କେଭେ ସରେ ନାଇଁ। ମୋର୍ ଗାଡ଼ି ଦେଖ, ବିଚରା ଗାଡ଼ି। ଆହା, ଭିଜୁଛେ। କାହାର ବରାତ୍ ଯିବାର ଅଛେ କେଁ ପିଲେ କହ, ଏଇଟା ଫ୍ରିରେ ତମକେ ନିଆଯିବା। तेरे, का बोलते कि तेरे बाप ने लिया था कि तेरी माँ? पापा को क्या बोलते हैं तुम इधर? କାଣା, କାଣା? ନାଇଁ, ନାଇଁ, କହ। ଅଛେ ଦେଖ ନା, ପିଙ୍କ କଲର। କାଟେ? କେଁ ଦି ବରାତି ନେ ଗାଡ଼ି ଲେଗେଇ ଦେଇଛେ। ବରାତି ନାଇଁ, ସେ ରାଜା ମହାରାଜା ଘର। ହଏ, ହଏ, ସେ ଖଣ୍ଡା ଧରି କରି ଯେନ୍ ଆସିଥିବେ। ତ କାହିଁ ତଲେ ଏଟା ଏନ୍ତା ବଇଛେ ଭାବି ନି ପାରବା। ତୋର୍ ଘରର୍ ଲୋକ୍ ନିକଲେ ଦେଇଛନ୍ କେଁ? କମ୍ଫର୍ଟେବଲ ନାଇଁ ଲାଗଲା। ତୋର୍ ଘରର୍ ଲୋକ୍ ନିକଲେ ଦେଇଛନ୍ କେଁ? ନାଇଁ, ସତ୍ କଥା କହ ନା। ଏଟା କାହାର ନିକଲେଛନ୍ ଜଣା ପଡୁଛେ। ଜଣା ପଡୁଛେ, ହଁ, ତ କେନ୍ତା ବଇ ଘର ଆଗଡ଼ା ଭାବ ତ ଭିକ୍ ମାଗଲା ବସିଛେ ଯେ। ଛି, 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 ଛି। ଷ୍ଟାଇଲ୍ କି କାଣା, କେ ଜାନେ। ତ ବର୍ଷା ଛାଡୁ, ତାରପରେ ଦେଖମା, ଯିମା ରାଖୀ ରୁଖା ଘିନି। Let's go. ଆଇୟୋ, ଖରା ଚੜଚੜੇ ଯାଇନି। ତ ସବୁ ଚੜଚੜੇ ଯାଇ। हेलो गाइज, कैसे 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 गाइज? बोल बम। କେନ୍ଟା ଦେ? ହେ ଆଗଟା? 50 ଟଙ୍କା, ଏଟା 40 ଟଙ୍କା। 45, 35 ଟଙ୍କା। ଯେନ୍ କାନଟା ଚିପକା ଯାଏସି, ଏ ଦେଖ, ଏନ୍ତାଟା, ଇଟା ଆନଲୁ ଆଣ୍ଟିର ଲାଗି। ଆଉ ଇ ଛୁଆକେ ଦେଖ, ଇତାକେ ଇହାଦେ ଏକା ଗୁପଚୁପ୍ ଖାଇବାର ଅଛେ। ଆମେ ଖାଇମୁ, ତୁମେ ଦେଖ। ये बातें बताई नहीं जाती, नजर लग जाती है। ତ ଚଲ, ଗୁପଚୁପ୍। ସ୍କିପ୍ ନାଇଁ କରବ, ପୁରା ଦେଖବ। ହଁ। ବାଃ, ମାଟି ଗୁଟେ ଯେ ଛିଛିରି ଯାଇଥିବୁ ପୁରା, ଜାଣିଛୁ ତ। ଦେଖା, ଆଗକେ ତ ଦେ କମ ସେ କମ। ବିନା ସ୍କିପ୍ କରିକି ଦେଖବ, ଭୁକେ ମରବ, ମରବ ନା, ସରି। Sorry, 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 sorry. ଲଲଚଉଛେ ମୁଇଁ। ନାଇଁ, ନାଇଁ, ଦେଖ, ମୁଇଁ ଏତେ ଦିନ ପରେ ଆଇଲେ ତତେ ଗୁଲଗୁଲା ନି ଲାଗ୍ବାର ମୋର୍ ଉପରେ। ମୁଇଁ ତ ଆଉ ପିଟମି। ତ ଫାଇନାଲି ଆମେ ଗୁପଚୁପ୍ ଫୁପଚୁପ୍ ଖାଇନୁ ଆଉ ଲିଟରାଲି ରାଗ ଥିଲେ ଆଉ 32ଟା ଚଲେଇ ଆମେ ଖାଇଲି କି ଫାର୍ଷ୍ଟ ଥରରେ ଖାସି ଦେନି। କାଏଁ କି ଇ ଜବରଦସ୍ତି ମତେ ଖୁଏଇଥିଲା, ହେତର ଲାଗି। ଘର ଲୋକ୍ ଦେଖଲେ ନା। ଭିଡିଓ ଯେତେବେଲେ ଦେବା ସେତେବେଲେ ମତେ କଲ୍ କରିକିରି ଗାଲି ଦେବ ନା, ଇହାଦେ ଲାଗି ମାଫ କରିଦେବା। କାଏଁ ଯେ କି 12:30 ପ୍ଲସ୍ ହେଲା ନା, ଘରୁ ମତେ କଲ୍ ଆଉଛେ କି ଏତେ ଦିନ ପରେ ଆଇଛେ ତ ଆହା ଘରେ ଖାନା ପିନା କରବୁ, ବାହାରେ ଖାନା ପିନା ନାଇଁ କର, ଇଟା ସେଟା ବୋଲେ। ଆଉ ଲିଟରାଲି ମାକେ ମୁଇଁ କହିଦେନି କି ରନ୍ଧା ବଢ଼ା କରିଦେଇଥିବ ମୋର୍ ଲାଗି, କାଏଁ ଯେ କି ମାର ଆମେ ଏତେବେଲେ ଗୁପଚୁପ୍ ଖାଇଛୁ ନା। ଆଉ ଇ ମତେ ଏତେବେଲେ ଗୁପଚୁପ୍ ଖୁଏଇଛେ, ମାର୍ କଲ୍ ଆଇଲା କି ମତେ ସୁର୍ ପଡ଼ଲା କି କମ୍ ଖାଇବାର, ମୁଇଁ କମ୍ ଖାଇଲି ଆଉ ପଲେଇ ଆସଲି। ବଟ୍ କାଁ କରିପାରମା, ଏତେ ଟାଇମ୍ରେ ଖାଇଲେ ତ ଗାଲି ଖାଇମୁ, ବାକି ମୁଇଁ ଟିକେ ଛାଡ଼ସି। ଆଉ ଚଲ୍। ଟାଟା। ହେବା ବେଲେ ଆମେ କାଲି ଆସ୍ମି, ନହେଲେ ଦେଖମା। ଆଉ ଏନ୍ତେ ବି ମୁଇଁ ଦିନେ ଲାଗି ଆଇଛେ, କାଲି ରାଖୀ ରୁଖା ବାନ୍ଧମି ଆଉ ପଲାମି। ତ ଇନୁ ହେଲେ ବାହାରୁ, ଇନୁ ହେଲେ ଫେର୍ 6 କିଲୋମିଟର। ଗାଇଜ୍, ତୁମ ଲାଗି କେତେ କଲୁଛି ଗାଇଜ୍, ସବସ୍କ୍ରାଇବ୍ କରିଦେବ। ଏତେ प्यार से, ଏତେ प्यार से କହୁଛି ସବସ୍କ୍ରାଇବ୍ ଲାଗି, ତ ସବସ୍କ୍ରାଇବ୍ ତ बनता है। ତ ଯାଉ ଇନୁ ହେଲେ ବାହାରୁ ଟିକେ, ଯାଉ ଜଲ୍ଦି। So let's go. ଇଟାକେ ଦେଖ, ଆଇଲି ନି ଆଇଲି ଶୁରୁ ହେଇଗଲା। କାଁ ହେଲା ରେ ଛୁଆ? ଆଜା। କାଁ ହେଲା? ଲିଟରାଲି ଗାଇଜ୍, ବେଲେ କାଲି ମୁଇଁ 6 ବଜେ ବସିଥିଲି ବସ୍ରେ, ତ ଆଜ୍ ସକାଲେ 5 ବଜେ ପହଞ୍ଚିଲି। ଏଥର ହେଲେ ନା ମତେ ଫେର୍ ଥଣ୍ଡା ଧରିଗଲା ନା। ତ ଯାଉଁ ଖାନା ପିନା କର୍ମା, ଆଉ ଫେର୍ ଟିକେ ଖରାଟା ଟିକେ ଦେଖ, ଖରା ହଉଛେ, ଖରାଟା ଟିକେ ଡାଉନ୍ ହଉ, ଆଉ ତାପରେ ଯିମା ବାହାରକେ ଫେର୍ ବୁଲି। So let's go. Guys, ମୁଇଁ ଆଜି ଲେଟ୍ରେ ଉଠିଲି, ଶୋଇ ପଡ଼ିଥିଲି। ଆଉ ଆଇଲି ନା, ହେବାର 2 ଘଣ୍ଟା ଉପରେ ହେଲା ନା, ଘର ଦେଖି ଆସିଥିଲି, ବଟ୍ କଥାବାର୍ତ୍ତା ହଉଥିନୁ ବେଲେ ଭୁଲି ଗନି। ଦେଖ, ଏ ଦେଖ, ଏଟା ଘର ବନୁଛେ ଆଉ କାଲି ପରଦିନ ଭିତରେ ଏଟା ପଡ଼ିଯିବା। ଆଉ ଏଟା ଇନର୍ ମେନ୍ ରୋଡ। ଫାଇନାଲି ବୁଲି କିନ୍ଦ୍ରି କରି ପଲେଇ ଆସଲି ଘରକେ। ଆଉ ମୁଇଁ ତମକେ ନୂଆ ଘର ଦେଖେଇ ନେଇଥିଲି, ବଟ୍ ଭଲସେ ଦେଖେଇ ନାଇଁ ପାରିଲି, କାହେଲେ ଯେ କି ହେତେ ଦିଲରେ ଗଟ୍ସ ନି ନା। ହଁ ର ଗାଇସ୍, ଦେଖୁଛ, ଏନ୍ତା ଘରେ ଥିଲେ ଏନ୍ତା, ତୁମେ ଦେଖୁଛ, ତମକେ କାଣା ବୋଲୁଛେ। ଏତ୍କି ଏଟା କେତେଟା ହେବା? ଦାଦା ପେଟ ପୁର୍ନୁ ଖାଇବା କାଏଁ ଯେ ଫିର୍? ହେଇଯିବା। ଆରାମ ସେ, ମୁଇଁ ଏତେ ଖାଇ ନି ପାରେ। କାଲି ସୋମବାର, ମୁଇଁ ନାଇଁ ଖାଏ। କେହି ନାଇଁ ଖାଅ। ସେ ବି ନାଇଁ ଖାଏ, ବାବୁ ବି ନାଇଁ ଖାଏ ସୋମବାର ଦିନେ। ପିଆଜ ରସୁଣ। କାଁ ବୋଇଲ ମାମା? ଏ ମାମା, ହସି ଦେ ଟିକେ। ତୋର ଭିଡିଓ ବନେଇଛେ, ହସି ଦେ ଟିକେ। ଏଟା ୟୁଟ୍ୟୁବରେ ଛାଡ଼ମି। ହଁ। ହେ ଗୁଟେ ସେ ଭିଡିଓ ଯେନ୍ ନି ଆସୁଥିସି, ହେଥିରେ ଛାଡ଼ମି। କାଣା ରେଡି ହେଇକରି ବସିତୁ କେନ ହେଲେ? ହଁ, କିଛି କଥା ନି। ଲୋକ୍ ଦେଖବେ ଯେ। ର, ଦେଖେଇଦେମି, ର। ଏଇ ପୁଲଟା, ମୋର୍ ପୁଲଟା ଫେମସ୍ ହେ। ୟୁନିଫର୍ମର? ହଁ। ହଁ। ବେଲେ ମୋର୍ ଘରର୍ ଲୋକ୍ ମତେ ବି ଭୁଲି ଗଲେନ। ଲିଟରାଲି ଗାଇସ୍, ବେଲେ ଏବେ ମତେ ଶୁନବାର୍ ଲାଗି ମିଲୁଛେ, ମତେ ଜାନି ନାଇଁ ଥାଇ, ତ ମତେ ଶୁନବାର୍ ଲାଗି ମିଲୁଛେ କି ମୋର୍ ଘରର୍ ଲୋକ୍ ମୋର୍ ସ୍କୁଲ ୟୁନିଫର୍ମରେ, ଯେନ୍ଟା କି ଆମର୍ ୟୁନିଫର୍ମ ଅଛେ, ହେଥିରେ ଦେଖାଲେ ସେମାନେ ମତେ ଚିହ୍ନି ନି ପାରବାର୍। ଭାଇ ମୁନୁ ସେଟା ହି ହେ, ଏତ୍କି କି ମୁଇଁ ଜହ ଟିକେ ଫ୍ୟାମିଲି ଫଙ୍କସନରେ ଯାଏନି ଆଉ ରିଲେଟିଭ ସାଙ୍ଗେ ମୋର୍ ଟିକେ ହେତେ ନାଇଁ ନ, ବେଲେ ମୁଇଁ ସବୁବେଲେ ବାହାରେ ରହୁଛେ ବେଲେ ହେତେ ଲୋକ୍ ମତେ ନି ଚିହ୍ନି, ତ ସେଥିର ଲାଗି ସେମାନେ ଟିକେ କନଫ୍ୟୁଜ ହେଇଯାଉଛନ୍। ଆଉ ବୁଲୁଛେ, ଖାଉଛେ, ଯେତେ ଦିନ ଡାଏଟ୍ ତ ନି କହେନ୍, ଯେତେ ଦିନ ଟିକେ ୱେଟ୍ ଲୁଜ୍ର ଏଟା ଚାଲୁଥିଲା, ଦିନରେ ସବୁ ଛିଟଖାର ହେଇଗଲା। ଆଉ ଇହାଦେ ଫିର୍ ବନା ହଉଛେ, ମା ବନଉଥିଲେ, ହେଟା ବନା ହଉଛେ ମୋମୋଜ। ରାତି କେତେ ଟାଇମ୍ ହେଇଛେ? ଟାଇମ୍ ହେଲାନ 8 ରାତି, ବଟ୍ ଏବେ ମୋମୋଜ ବନାବା, ମୁଇଁ ରୁଟି ଫୁଟି ନେଇ କେ। ଆଜକେ ମୋମୋଜ ମୋର୍ ଫେଭରାଇଟ୍, ଆଉ ହେନୁ ଏକଲା ଲାଗି କେହି ବନଉଛେ। ଏ ଦେଖ, ଇଟା ମୋର୍ ଭାଉଜର ଜୀବନ ହେ। ଦଶକଲ ପାନ୍, ଆଉ ଗୁଟେ ଜିନିଷଟେ ଦେଖାବ, ଇନୁର ମୋର୍ ଫେଭରାଇଟ୍ ଜିନିଷ। ସି this, ଦେଖେ, ସାନ ଗିଟାର, ମୁଇଁ ତାର ରିଅଲ ନାଁଟା ନାଇଁ ଜାନି। ମୁଇଁ ଟିକେ ବଜାବାର ଶିଖିଥିଲି, ବଟ୍ ଏବେ ଏତେ ସୋର୍ ନାଇଁନ। ଏବେ ଫ୍ଲୁଟ୍ ବି ଅଛେ, ଫ୍ଲୁଟ୍ ଆଗେ ବଜେଇ ଆସି। ତ ଦାଦା ଟିକେ ଆସୁ, ଇଟା ଟିକେ ଶିଖମା, ଶିଖମା ତ ନାଇଁ, ହେତେକେ ବି ନାଇଁ ଆସେ, ବଟ୍ ମତେ ଆସୁଥିଲା, ମୁଇଁ ଭୁଲିଛେ। କିଛି କର୍ଡସ୍ ମାନେ ସୋର୍ କଲା ବେଲେ ମୁଇଁ ତମକେ ବଜେଇ କରି ଦେଖେଇଦେମି। କାଁ ହେଲା ଯେ କି ମତେ ଇନଷ୍ଟ୍ରୁମେଣ୍ଟରୁ ବହୁତ ପ୍ୟାର ଅଛେ, ବହୁତ ବେଲେ ବହୁତ। ଯଦି ଭିଡିଓ ଭଲ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବା ନି ଭୁଲବା। ଆଉ ଆଜିର ଭିଡିଓ ମେ ବି ତମର ଲାଗି ସ୍ପେଶାଲ ନାଇଁ ହେଇଥିବ, ବଟ୍ ମୋର୍ ଲାଗି ସ୍ପେଶାଲ ହେ, କାଏଁ କି ମୋର୍ ଫ୍ୟାମିଲି ମେମ୍ବର ଅଛନ୍। ତ ଗାଇସ୍, ଆଜିର ତ ହେଇଗଲା କାମ, ନେକ୍ସଟ ଭିଡିଓ ଲାଗି ଜୟ ଶ୍ରୀ ରାମ।